ଇଟା ନିନିକେ ଚୁଟି ବାନ୍ଧି ଦେଇଥିଲି ଯେ ମୋର୍ ଚୁଟି କେନ୍ତା ହେଇଛେ, ଫଟୋ ଟିକେ ଘିଚ ବଏଲା ଯେ ତାହାକେ ଇଟା ପଛଆଡୁ ଫଟୋ ଘିଚଲି ଆର୍ ଦେଖାଲି, ମରିଯିବ। ଗୁଡ୍ ମର୍ଣ୍ଣିଂ, ଜୁହାର। ଆଉ ଇଟା ଚାଲିଛେ ସକାଲୁ ସକାଲୁ ମୋର୍ ବରା ଟିକେ ବନା। ବେଲେ ନିନିର ଆଜି ସକାଲ ସ୍କୁଲ ଟିକେ ଲଥର ହେଇଗଲା, ଲମ୍ବା ଗୋଲ ହଉଛେ, ମିଶାମିଶି ହଉଛେ। ହେଟାକେ ଦେଖବାର୍ ନାଇନ ଆର୍ ଅଧିକା ବି କରବାର୍ ନାଇନ। ସକାଲ ବେଲି କାମ, ଇ କାମ ସରଲେ ଆର କାମ ମାନେ କରବାର୍ ଅଛେ, ଗଧା ପଧା କେତେ କାଣା। ବେଲେ ହେଥିର୍ ଲାଗି ଇଟା ନିନିକେ କରିଦଉଛେଁ ଟିଫିନ୍, ଖାଇକରି ଖାଏବା ସେ ଆଉ ସ୍କୁଲ ନେବା ଟିଫିନ୍ ତ। ଅଟା ଟିକେ, ସୁଜି ଟିକେ, ମଇଦା ଟିକେ ମିଶେଇ ଦେଇଛେଁ। ହେନ୍ତା ବି ଅଟା ସରି ଯାଇଥିଲାନ ବେଲେ କେଁ ଇଟା ବଏନି। ଏଛେନ୍ ସକାଲୁ ସକାଲୁ କାଣା ଅନେଇ କରମି ଦୁକାନକେ ବଏନି ଆଜ୍ଞାକୁ। ତାକର୍ ବି ତ ସକାଲ ସ୍କୁଲ ଯିବାର୍ ଲାଗି ବହୁତ କାମ କିନି, ସେ ବି ବାହାରୁଛନ୍। ଏଇଟା ସ୍କୁଲ ଗଲା ଦିନେ ସ୍କୁଲ ପଠେଇ ଦେଲେ ଅଚିନ୍ତା କିନି, ଯେତେବେଲେ ହଉ ଜାଣା ହଉ। ସକାଲ ସକାଲ ବେଲି ଜହ ଟିକେ କରିନି ହୁଏ ତାନ। ଟିଫିନ୍ ନେବା। ଖାଇ ବସିଛନ୍ ଦୁଇ ବାପଝି। ଭଲ୍ ଲାଗଲା ରେ? ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍‌କେ ମୁଇଁ ତୁଲସୀ ସ୍ୱାଗତ କରୁଛେଁ ଆଜି ଗୁଟେ ଫ୍ରେଶ୍ ନୂଆ ବ୍ଲଗ୍ ଭିଡ଼ିଓରେ। ଚାଲୁନ୍ ଆଜିର ବ୍ଲଗ୍ ଭିଡ଼ିଓକେ ଇନୁ ଷ୍ଟାର୍ଟ କରିଦେମାନୁ। ଆଜି ହେଇଗଲାନ ତାରିଖ 13 ତାରିଖ ଆରୁ ଦିନ ହଉଛେ ଶନିବାର ଦିନ, ଟାଇମ୍ ହେଇଗଲାନ 8 ବାଜିଗଲାନ। ଏଟା ମୁଇଁ ଗଧା ପଧା ସାରିଦେଲିନ। ଆରୁ ଯେ ଯୋଉ ରନ୍ଧା ବଢ଼ା କରମାନ ଏହାଛିନ୍। ଆଜି ଶନିବାର କିନି, ଅନ୍ୟ ଦିନେ ତ ଏତ୍କି ବେଲକେ ଝକାଝକ ରନ୍ଧା ବଢ଼ା ଚାଲିଥିସି। ଆଜି ଶନିବାର ବେଲେ ସେ ନିନି ତ ସ୍କୁଲ ଗଲାନ, ଆର୍ ଆଜ୍ଞା ବି ଗଲେନ। ହେଟା ଟିଫିନ୍ ବନେଇ ଦେଇଥିଲି ନିନିକେ, ଇଟା ବରା। ଠିକ୍ ଅଛେ ଫ୍ରେଣ୍ଡ, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଆଜି ଦିନ ଭର କାଣା କାଣା କର୍ମା ଦେଖମା ଚାଲୁନ୍। ଆମର୍ ଡେଲି ବ୍ଲଗ୍ ହେନ୍ତାନ, ଯେନ୍ତା ରାନ୍ଧା ବଢ଼ା ଯେନ୍ତା ଜାଣା କରସୁଁ ହେନ୍ତାନ। ଆର୍ ଭିଡ଼ିଓ ବନାମୁ ବୋଲି କାଣା ହେନ୍ତା କିଛି ନି କରବାର୍, ତେନ୍ କରବାର୍ ଲାଗି ଚେଷ୍ଟା କରୁଛେଁ। ଆପଣମାନଙ୍କର ସପୋର୍ଟ, ଭଲ ପାଇବାର୍ ଆର୍ ଟିକେ ଆଗ୍କେ ଏନ୍ତା ବଢ଼ିତେଲ୍ ଚାଲୁ ଯେ ଇ ଲୋକକେ ବି କରବାକେ ଇଚ୍ଛା ଲାଗ୍ବା। ଠିକ୍ ଅଛେ, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଭିଡ଼ିଓକେ ଏନ୍ଜୟ କରୁନ୍। କାଣା କାଣା କର୍ମା ଯେ ଆଜି ଦେଖମା ଚାଲୁନ୍। ଗଲାନ ଯେ ଅଷାଢ଼ ମାସ କି ଖରା ମାସ ଯେ ଜଣା ନି ପଡ଼ବାର୍, ଫିର୍ ଚନେ ଗଲେ ବାଦଲ ବର୍ଷା। ଆଜି ରାନ୍ଧମା ଏଇଟା ମାଖନ୍ ବେସର କର୍ମା, ମାଖନ୍। ଆଜ୍ଞା ଆନିଥିଲେ ବଜାରରୁ ଗୁଟେ କଂସି ମାଖନ୍। ଏଇଟା ଫିର୍ ଛତି ଫୁଟିଛେ, ନନି ବାବୁର୍ ଲାଗି ଭାଜି ଦେମା। କଲମୁ ଶାଗ୍ ହେଟା। କେନୁ ଯିବୁ ବାଛବାର୍ ନିତେ। ବଛା ବି ସରିଗଲା, ମାଖନ୍ କଟା ବି ସରିଗଲା। ଏଇଟା ହଉଛେ କାଣା, କଲମୁ ଶାଗ୍, କେତେରେ ପୁରା ଫିର୍ ଜରି ନେ ଏତେ ଅଛେ, ତାହେଲେ ଦୁଇ ବେଲ୍ ହେବା ଭଳିଆ ଲାଗୁଛେ। ଫ୍ରିଜ୍ ନେ ରଖି ଦେଇଥିମା, ଜହ ରାନ୍ଧଲେ ବି ଭଲ୍ ନି ଲାଗେ କିନି। ଏଇଟା ଆମର ବିଲେଇ କାନି ରହିଛେ, ପାର୍ସଲ ହେଇକରି। କଲମୁ ଶାଗ୍ ବନ୍ଦ ହେଇଛି, କେନେ ଯିବୁଆ। ପାଞ୍ଚଟି ମାଖନ ଶାଗ। ସେଇଟା ଆମର୍ ମାଖନ୍ ସନ୍ତୁଲା ବେସର ଦେଇକରି କରାହେବା। ଆରୁ ମାଖନ୍‌କେ ଏଇଟା ପହେଲା ତ କାଟିକରି ସୁର୍ଷୋ ପକେଇକରି ଏଇଟା ଦେଇଛେଁ। ତାପରେ ଟିକେ ଛାଡ଼ିକରି ଟିକେ ବେସର ଦେମା। ନୁନ୍ ନୁନା ଦିଆ ହେଇଛେ, ପାଏନ୍ ବାହାରି ଯିବା। କେତେ ବାହାରିଲାନ ବି। ବଢ଼ିଆ ଲାଗ୍ସି ବେସର ଥି ରାନ୍ଧଲେ, ମସଲା ଥି ରାନ୍ଧଲେ ଭଲ୍ ନାଇଁ ଲାଗେ, ବେସର ଥି ରାନ୍ଧଲେ ଭଲ୍ ଲାଗ୍ସି। ଆମର୍ ରନ୍ଧା ହେଇ ଏଇଟା ବଟା ହେଇଛି ବେସର, ସୁର୍ଷୋ ବେସର। ଆର୍ ଯେନ୍ ମାଖନ୍ ଭଲ୍ ଲାଗୁଥିସି, ସେଟା ତ ଆର୍ ଟିକେ ଭଲ୍ ଲାଗ୍ସି। ଆର୍ ଗୁଟେ ଗୁଟେ ନି ଥିସି କେଁ ପାଏନ୍ଚିଆ ଭଲିଆ, ଭଲ୍ ନି ଲାଗେ, ଯେନ୍ତା କରି ରାନ୍ଧଲେ କି ଜାଣା କଲେ କି ହେନ୍ତା ଭଲିଆ। ଟିକେ ଭାଜି ହେଇଯାଉ, ଆର୍ ଏଟା ଦେଇଦେମା ବେସର ଆର୍ ପାଏନ୍ ଟିକେ ଦେଇଦେମା। ଏଇଟା ସିଝବାର୍ ଏନ୍ତା ପାଏନ୍ ଦେମା ନ, ଏଇଟା ପୁରା ବିଲି ଯିବା। କିଏ କିଏ ନି ରାନ୍ଧନ୍ କି, ପ୍ରାୟତଃ ବହୁତ ଲୋକ୍ ରାନ୍ଧସନ୍ ବି, ଆର୍ ଅଧା ଲୋକ୍ ନାଇଁ ବି ଜାନିଥନ୍ ଏନ୍ତା କରି ରାନ୍ଧବାର୍ଟା ବି, ଆର୍ ନାଇଁ ବି ରାନ୍ଧୁଥନ୍। ଟ୍ରାଏ କରି ଦେଖିବେ ଥରେ, ଯେନ୍ ମାନେ ନି ରାନ୍ଧନ୍। ପୁଆଲ୍ ଛତି ଭଜା ଫିର୍ ହେଇଗଲାନ। ଏତ୍କି ଟିକେ ହେଲା ଆଜି, କାଲି ତ ସମସ୍ତେ ଖାଇଲୁ, ଆଜି କମ୍। ସବୁଦିନ ଥୋଡ଼ି ନା ସବୁବେଲେ ଫୁଟବା ହେଲେ କାଁ ଅଧିକା ଅଧିକା, ଯେନ୍ ଦିନେ ଯେନ୍ତା ଆରୁ। ଥାଲି ଡାବି ଦେମା, ତାରପରେ ତୁନ ହେବା। ଆମର ଚାଲିଛେ ସେ କଲମ ଶାଗ୍, କଲମୋ ଶାଗ୍, ତାର୍ ମାନେ କଲମ ଶାଗ୍ ବୋଲେ ଟିକେ ସିଝେଇ ଦେଇଛେଁ ଟିକେ। ଆର୍ ଯେତ୍କି ଶାଗ୍ ଯେ ଫିର୍ ଦୁରା ରଖିଦେନି, ହେଟା ଫ୍ରିଜ୍ ନେ ପାତଲ୍ଘଣ୍ଟା ଗୋଟେ ଦେଇଛେଁ। ଏନ୍ତା ଶାଗ୍ ମାନେ ମିଲେନି କିନି ମଝିରେ ଖାଇ ଖାଇ ବୋଲେ ପାସରି ହେଇଯାଏସି, କେନ୍ତା କରି ରାନ୍ଧବ କାଣା ଯେ। ବାକି ଯିଏ ରାନ୍ଧୁନ୍ ଉଇଲ୍ ବରି ଟିକେ ହେଟା ଦେଇକରି ରାନ୍ଧମି ବୋଲଛେ। ଆର୍ ଏଟା ନୁନ୍ ନୁନା ଲଗେଇଦେନି ନ, ସିଝଲା ନ କେଁ ଦେଖୁନ୍ ଟିକେ। ଥାଲି ଡାବି ଦେଲେ ଧୂପ୍ ହେଇଯାଏସି କିନି, ତୁରେ ଥାଲି ଥୁଲା ନି ଡାବବା। ସିଝୁ ଟିକେ ଆର୍ ଟିକେ। ଏଟା ମାନେ ସିଝଲାନ ଯେ। ଫଟୋ ମାନେ ବିକି ଆନିଛନ୍ ଇଟା ହଏ। କେତେ ଟଙ୍କା ଇଟା? କେତେ ଟଙ୍କା ହେଟା? ହଁ, କେତେ ଟଙ୍କା ହେଟା? କହିଦିଅ। ହଁ, ବଢ଼ିଆ ଅଛେ। 60 ଟଙ୍କା ଏଟା। ଗାଡ଼ି ଥି ଗାଡ଼ି ବୁଆ। ଏ ବାଡ଼ି ମାନେ ଫିର କାଏଁ ଥିଲେ ଏଇଟା? ଭିଡ଼ିଓ କଲିଂ କରି କାହାକେ ଦେଖଉଛେ, ଫଟୋ ଉଠଉଛନ୍ ବୋଲଛେ। କଲମୁ ଶାଗ, କଲମୁ ଶାଗ। ବରି ଟିକେ ବି ଲଗାମି, ଉଇଲିଟା। ଓ, ମୋର୍ ଝି ଆସିଗଲା। ହଁ, ହଁ, ହଁ। ଓଇ ରେ ମା, ମୋର୍ ଝି ଆନଲା ସାଜି କରି। ପଢ଼ିକରି ବି ଆଇଗଲା। ଚାଲ ଯ, ମୁଇଁ ଯାଉଛେଁ ଶାଗ୍ ଲଗେଇ ଦେଇକରି। ଆଗରୁ ମୁଇଁ ଖାଇଥିଲି, ଆର୍ କେବେ କେନ୍ତା ମିଲସି କଲମୁ ଶାଗ୍, ସବୁବେଲେ ନି ଖାଏବାର୍ କି ବେଲେ ଟିକେ କେନ୍ତା ରାନ୍ଧବାର୍ଟା ବି ଟିକେ ଜାନି। ବାକି ନିନି ଦିହେଁ ଥିଲା ଆର୍ ମୋର୍ ମା, ଆମର୍ ଗାଁନେ ଯେନ୍ ଥିନି ବେଲକେ ମୋର୍ ମା ନି ବନ୍ଧୁ ଆରୁ ରାନ୍ଧୁଁ ଯେ ବହୁତ ମିଠା କରେ ପୁରା। ଏହାଚିନ୍ ଦେଇଦେମା ଶାଗ। ଏଟା ସେ ଦାଏଲ୍ ବାଲା ଦାଦା ଆଇଛନ୍, ଏଟା ଆଇଛନ୍ ଯେନ୍ ମୁଗ୍ ମୁଗା ନି ଆନସନ୍ କେଁ, ରାହାଡ଼ି ରୁଗୁଡ଼ା, ଚନା ଚୁନି, ହେଦିନେ ଯେନ୍ ରଖଲୁ ଏଟା ଭାତ୍ ମୁଠେ ଖାଇମି ବଇଲେ ଖାଉଛନ୍ ସେ। ପାର୍ଟି କେଁ? ଶିଶୁ ମନ୍ଦିର ବଚ୍ଚା ପାର୍ଟି। ଏଟା ବହି ପତର୍ ସବୁ ଆନିଥିଲେ, ସେ ବନ୍ଧାବାର୍ଟା ବି, ବନ୍ଧାବାର୍ ଲାଗି ବହି ବୁହା, ଫଟୁ ଫୁଟା, ମହାପ୍ରଭୁ ଫଟୁ ଫୁଟା ସବୁ। ନାହେଲେ ତୋର୍ ବଡ଼ କକା ଆଦେ ପଚରା, ଇନକ 600 700 ଯାସ୍ ପଇସା, ପଇସା ନି। ସବୁ ସରଲା, ଆର୍ ଆଗନି କହନ ଯେନ୍ କାଣା ବସନ୍ ଗା, ଗୁମ୍ ଗୁମ୍ ହେଇଯାଉଛେ, ଝାଲ୍ ଯେନ୍ ଦଉଛେ ଯେ। ତେ ଆଜି ତ ଏଟା ରାନ୍ଧିଛେ ମାଖନ୍ ସନ୍ତୁଲା ବେସର ଦେଇକରି, ଆର୍ କଲମ ଶାଗ୍, ଆର୍ ହଉଛେ ଛତି ଭଜା। ଏଟା ଫିର୍ ସେ ଦାଦା ଯେନ୍ ବିକି ଆଏସନ୍, ହେଟା ଭାତ୍ ମୁଠେ ଦେଇ ଦେ ଖାଏମା, ଖାଏମା ବଇଲେ, ହେନ୍ତା ମାଗଲେ ଭଲ୍ ଲାଗ୍ସି। ଯିଏ ବି ହେଇଥିବେ ବଇଲେ, ଆରୁ ଚାହା ପାନି ଟିକେ ଦେବ ଆର୍ ପଲାବେ, ହେନ୍ତା ଭୋକ୍ ଲାଗୁଥିବା ବି ଆର୍ ପଲାଲେ ଭଲ୍ ନାଇଁ ଲାଗେ। ବାକି କେବେ ତ ନି କହନ୍ ଆଜି ଇଟା ଭାତ୍ ମୁଠେ ଦେବୁ ଖାଇମା ବୋ ବୋଇଲେ। ମତେ ବହୁତ ଖୁସି ଲାଗ୍ସି ଯେ ନିଜର୍ ଭାବୁଥିସି ଏକା ସେ ହେନ୍ତା ମାଗିକରି ଖାଇସି, ଆର୍ ଅନ୍ୟ ଲୋକ୍ ତ ହେନ୍ତା ନ। ମତେ ପୁରା ବହୁତ ଖୁସି ଲାଗ୍ସି ହେନ୍ତା, ଯିଏ ବି ହଉ, ପରର୍ ହଉ, ଘରର୍ ହଉ, ନିଜର୍ ହଉ, ଯିଏ ତ ମାଗିକରି ଖାଇଲା ସେ ନିଜର୍ ହିଁ ଏକା, ଆରୁ ପରର୍ ସେ କେବେ ବି ନାଇଁ ସେ, ଆର୍ ପର୍ ଭାବୁଥିଲେ ଲୋକ୍ ହେନ୍ତା ନି ହନ୍, ନି ମା। ମତେ ତ ବହୁତ ଖୁସି ଲାଗଲା ଆଜି। କେବେ ଦାଦା ଏତେ ଦିନ ଆସନ୍, ଟିଫିନ୍ ପତର୍ ଦେବ, ପାଏନ୍ ପୁନା ପିଇବେ, ଚାହା ଚୁହା ପିଇବେ। ଆର୍ ଆଜି ଏଟା ରାନ୍ଧି ସାଇଲୁନ, ବୋ ଭାତ୍ ମୁଠେ ଦେଇ ଖାଇମା ବୋଇଲେ, ବହୁତ ଭଲ୍ ଲାଗଲା ହେଟା। ଆଉ ଠିକ୍ ଅଛେ ଫ୍ରେଣ୍ଡସ୍, ସେଟା ତ ନିନି ମାନେ ଆସଲେନ, ନିନିକେ ଫିର୍ ଏଟା ନୁନଲେ ମୋର୍ ବଡ଼ମା କାହିଁ ଗଲା ବୋଇଲେ, ବେଲେ ଏଟା କହିଦେଇଥିଲି ମୁଇଁ। ଇଆଡ଼େ ବାବୁକେ ତ ଗାଧ୍ ଗାଧ୍ ବୋଲି ଥାକି ଗଲିନ, ନି କହନ, ଅଥା ହେଇଯିବ। ଏଟା ଫିର୍ ଗ୍ରାଇଣ୍ଡର ନେଇଥିଲେ ସାଜି, ସାଜି ହେଇଛେ କେନ୍ତା ଏଇ ଦେଖୁଁ। ଆମର୍ ଆଜ୍ଞା ଯେନ୍ତାଟା ଯେ ସାଜି ଦେଇଛେଁ ବୋ ଧର୍ ନେ ବୋଇଲେ ଧରିକରି ଆନବେ। ସେ ଘରେ ଚଲୁ ନି ଚଲୁ, ଜାଣା ହଉ ନି ହଉ, ହେନ୍ତାଟା ଗୁଟେ। କାଣା କରବ ବୁଆ। ଦେଖେଇ ଦଉଛେଁ, ହେଇଛେ କି ନି ସାଜି। ଯଦି ବି ନୂଆ ପ୍ଲେଟ୍ ଲଗେଇଛନ୍ ବେଲେ ତ ସଜା ହେଇଛେ, ଆର୍ ନି ହେଲେ ତ ହେନ୍ତା ଏକା ଦେଇ ଦେଇଛନ୍। ବର୍ଷା ହେଲେ କାଁ କରବ, ଗରମ ବୋଲି ଗରମ, ପୁରା ଗୁଲଗୁଲି ନି କହନ ଯାହା ଲାଗି ଯାଉଛି ପୁରା। ଆର୍ ଶୁଇଛେ ତେଲ୍ ବୋ। ଆରୁ ଯେ ହେଟା କାଁ ଥିଲେ ମାଗୋ କେନୁ ରେ? ଦେଇଥିଲେ ବାବୁକେ ଚକୋଲେଟ୍ଟେ, ଆର୍ ଜାଣା ପାଇଲେ ବାବୁ ଆର୍ ଛୁଆ ଅଛେ କେଁ? ବାକି କାଁ କରବ, ସେ ନନୀକେ ବି ଦେଲେ ବେଲେ ତାହାକେ ବି ଇଟା ଦେଇଛନ୍। ଆଜ୍ଞା ମାନେ ଫିର୍ ଇଟା ଯାଇଥିଲେ ଦୁକାନକେ, ଦୁକାନ ଆଡ଼େ ତାର୍ ମାନେ ସେ ନିନି କାଣା କାଣା ଘିନମି ବୋଇଲା ଯାଇଥିଲେ, ଇଟା ଫିର୍ ବିସ୍କୁଟ୍, ବ୍ରସ୍। ଆର୍ ବହୁତ ଦିନ ପରେ ଏନ୍ତା ପ୍ୟାକେଟ୍ ମିକ୍ସଚର୍ ଟିକେ ଖାଏମା। ସବୁବେଲେ ତ ସେ ବଲାଙ୍ଗୀରର ମିକ୍ସଚର୍ ଘିନସି। ମୁଇଁ ଟାଣଟା ପୁରା ମିଲବା ବେଲେ ଆନବ ବୋଲିଥିନି, ପୁରା ଟାଣଟା ଯେନ୍ ଗୁଟେ ନି ଥିସି କେଁ, ହେନ୍ତାଟା ଟିକେ ଆନବ ବୋଲିଥିନି, ଖାଇବାର ଇଚ୍ଛା ଲାଗୁଥିଲେ। କାଁ କରବ, ଏଇଟା କିଏ ଜାନେ କେନ୍ତା ଲାଗ୍ବା ଯେ। ଠିକ୍ ଅଛେ, ଦେଖୁଁ ଟିକେ ଖାଇ ଭୁଜା ସାଙ୍ଗେ ଟିକେ। ସିଆଡ଼େ ଫିର୍ ଭାତ ହେଇଗଲାନ, ଦାଏଲ୍ ବସା ହେଇଛେ, କାଣା କାଣା ଭାଜମା ଯେ। ବର୍ଷା ପଲେଇ ଆଇଲା, କେତେ ବର୍ଷା। କାଁ କରୁଛେ ରେ ଛୁଆ ଟୁକେଲ, ଆ ଇଆଡ଼େ। ଛୁଆ ଟୁକେଲ, ଛୁଆ ଟୁକେଲ, ଆ ଇଆଡ଼େ। କେତେ ବର୍ଷା। ଆଜ୍ଞା ମତେ ଏନ୍ ଦେଇଛନ୍ କୁସମ୍ ଯୁଡ଼େ, ଖାଏମା, ଏସିଡ୍ ହେଲେ ବି ଖାଏମା ନୁ। ବାକି ବହୁତ ଟେଷ୍ଟ ଲାଗୁଥିଲା ତ ସେଦିନ। ଏତ୍କି ନ ପାଇଲ କେଁ? ଏଇଟା ଆମର୍ ଚାଲିଥିଲା, ଆମରଟା ସିଆଡ଼େ ରନ୍ଧା ହେଇଗଲାନ, ହେଟା ସରିଗଲାନ ରନ୍ଧା। ବେଲେ ଇଆଡ଼େ ମୋର୍ ଲେଖାପଢ଼ା ଟିକେ ଚାଲିଛେ, କାଁ କରବ ବର୍ଷା ପାଗରେ ବସିକରି। ବାବୁ ଯାଇଥିଲା ତାର୍ ବହେନର୍ ଲାଗି ଅଣ୍ଡା ଆନି ଆଛେ। भाई बहन का प्यार हो तो ऐसा। ତିନିଟା ଅଣ୍ଡା। ହଏ ତ, ଆର୍ ପାଞ୍ଚଟା ଅଣ୍ଡା କେଁ? ନି ବଟେ ବୋଲୁଥିନି, ହେଲେ ହେନ୍ତି ହେନ୍ତି କରେଇଟେ ଥିଲେ ବି କେତେ ଚାଟି ହେଇଯାଉଛନ୍। ବେଲେ ମୁଇଁ କାଣା କରମି କାଣା ନି ଯେ ପୁରା ମତେ ପୁରା ପାଗଲ୍ ଏନ୍ତା ଲାଗିଯାଉଛେ ଇମାନଙ୍କର୍ ଲାଗି, ନି କହନ। ଯେନ୍ ଆଡ଼େ ଗଲେ, ଯେନ୍ ଆଡ଼େ ଦେଖିଲେ ପୁରା ଏଇଟା ଦେଖୁନ୍ ତ ପୁରା ଥିଲା। ଆନିଛେ ତିନିଟା, ଏଟା ତିନ୍ ଲୋକ୍ ଖାଇବେ ଯେ। ହେନେ ସିଢ଼ି ଠାନେ ହେନେ ରଖିଦେଇଛେଁ ଯେ। ଏଟା କୁରକୁରି ଫିର୍ ଆନିଛେ, ମନ୍ ଟିକେ ଭଲ୍ ନି ଲାଗ୍ବାର୍। ଆରୁ କାଣା ହେଇଛେ କି କଥାଟା, ସେ ଗୁଟେ ଛୋଟିଆ ଆକ୍ସିଡେଣ୍ଟ ହେଇଯାଇଛେ। ମୋର୍ ଭାଇ, ମୋର୍ ଭଞ୍ଜା ସ୍କୁଲକେ ନେଇ ଯାଇଥିଲା ବାବୁ। ଆକ୍ଚୁଆଲି ମୋର୍ ବାବୁ ଯେନ୍, ସେ ମୋର୍ ଭଞ୍ଜା ଯେନ୍ ଆଇଥିଲା, ଯେନ୍ ମାନେ ମୋର୍ ଭିଡ଼ିଓରେ କଣ୍ଟିନ୍ୟୁ ଥିସନ୍, ସେମାନେ ଦେଖିଛନ୍ ତାହାକେ ଯେ ସେ ସ୍କୁଲ ଯାଏସି କି ଶିଶୁ ମନ୍ଦିର, ସରସ୍ୱତୀ ଶିଶୁ ମନ୍ଦିର ଲାଗି ଯାଏସି ବେଲେ ବସ୍ରେ ଆଏସି ଯାଏସି। ଆଜି ପରେ ତାର୍ ବାପାକେ ବଏଲା, ବାପା ଆନି ଯିବ ବଏଲା ବେଲେ ସେ ଆନି ଗଲା କହିଛି ବାବୁ ବଏଲା। ଆରୁ ଆସୁଥିଲେ ଆରୁ ସାଇକେଲରେ ପିଟି ହେଲା ବେଲେ ହେଟା ସାଇକେଲରେ ପିଟି ହେଲା ବେଲେ ସେ ସାଇକେଲ ବାଲା ବି ପଡ଼ଲା, ଇମାନେ ବି ପଡ଼ଲେ। ଭଗବାନ ହେତିକି କଲେ ଯେ ବଡ଼ କଥା, ବହୁତ ଧନ୍ୟବାଦ ହେ। ମନ୍ ଖରାପ ଲାଗିଯାଏସି, ନିଜର୍ ଲୋକମାନେ ଟିକେ କାଣା ଇଟା ହେଲେ ବି। ବାକି ବେଶୀ କିଛି ଇଟା ନି ହେଇଛେ, ଫିର୍ ବି ତ ବାବୁ ବି ପରେ ପଡ଼ଲା ଛିଟକି କରି, ସବେ ତିନ୍ ଜଣ ମାନେ, ମୋର୍ ଭାଇ ଥିଲା, ସେ ମୋର୍ ଭଞ୍ଜା ଆର୍ ଗୁଟେ ମୋର୍ ବହେନ୍ର ଝି, ଏନ୍ତା ଥିଲେ ସବୁ। ତିନ୍ ଲୋକ୍ ବସିଥିଲେ, ମାନେ ପଡ଼ଲେ, ସେ ସାଇକେଲ ବି ପଡ଼ଲା। ବେଲେ ଖଣିଆ ଡଣିଆ ଟିକେ ରଚେ ହେଇଛନ୍, ଏତ୍କି ଯେ ହାତ୍ ଗୋଡ଼୍ ନି ଭାଙ୍ଗି, ଭେତର୍ ଟିକେ ପଡ଼ିଗଲେ ବି ହାତ୍ ଗୋଡ଼୍ ଭାଙ୍ଗସି। ସେଥି ବେଲୁ ଶୁନ୍ଲା ବେଲୁ ଜାନ୍ଲା ବେଲୁ ମନ୍ ଟିକେ ଭଲ୍ ନି ଲାଗ୍ବାର୍। ସବୁଦିନ୍ ବସ୍ରେ ଆଏସନ୍। ଦେଖୁନ୍, ଭଗବାନ୍ ଯେତେବେଲେ ଜାଣା କରାବାର୍ ଥିସନ୍, କରାସନ୍, କାଁ ହେଲେ ଭଲିଆ ଲାଗ୍ସି। ଆର୍ ଯେନ୍ ବିପଦ୍ଟା ଆସ୍ବାର୍ ଥିସି, ଆଏସି ଏଖା ଆଏସି। ଆରୁ ହେଟା ସବୁଦିନ୍ ବସ୍ରେ ନି ଆଉଛନ୍ ଛୁଆମାନେ। ଆଜି ଫିର୍ ବୋଲୁଛନ୍, ବୋଲୁଛେ ବାବୁ, ବାପା ମତେ ଆନିଯିବ ବେଲେ ବି ବଏଲା। ବାବୁ କହିଛେ ମତେ, ଯାଏସି ଟିକେ ଆନି ବଏଲା। ଆରୁ ଯାଇଥିଲା। ହେନ୍ତା କଥା ଫ୍ରେଣ୍ଡସ୍, ମନ୍ ସେତ୍କି ବେଲୁ ତ ଭଲ୍ ନି ଲାଗ୍ବାର୍। ଯେନ୍ଟା ଯେନ୍ ଦିନେ ହେବାର୍ ଥିସି, ହେସି ନ ଭଲିଆ ଲାଗୁଛେ ମତେ, ଏନ୍ତା ପୁରା ଲାଗ୍ସି। ଠିକ୍ ଅଛେ, ଏଇଟା କରିଦେସି, ନେଇକି ଅଣ୍ଡା ଛୁକେ ଖାଇବି। ଏଇଟା ଅଣ୍ଡାକେ ମିକ୍ସିଂ କରିଦେଇଛେଁ, ଓଇଲେ ଗୁଟେ ନଡ଼ିଆ କୁରାଥି କୁରିଦେନି, ଲଗେଇ ଦେଇଛେଁ, ଜଣା ନି ପଡ଼ବାର୍। ତ ହେଇଗଲା, ଚକେଲ୍ କରିଦେମା ଇହାଛେ। ଆମର୍ ଖାନା ପିନା ହେଟା ତ ଅଣ୍ଡା ଚକେଲ୍, ଦାଇଲ୍ ନି, ଆଲୁ ଭଜା ନି ଖାଇ। ବଢ଼ିଆ ଭଜା ହେଇଛେ, ଖାଇଦେ ଟିକେ।